माता की जय। भारत माता की जय। ଜୟ ଭୀମ। ଜୟ ଭୀମ। ଜୟ ଭୀମ। ଜୟ ଭୀମ। ଜୟ ST SC। ଜୟ ST SC। ଜୟ ST SC। ଜୟ ST SC। ଜୟ ଜ୍ୟୋତିବା, ଜୟ ଭୀମ। ଜୟ ଭୀମ, ଜୟ ଭୀମ। ଜୟ ଜ୍ୟୋତିବା, ଜୟ ଭୀମ। ଜୟ ଭୀମ, ଜୟ ଭୀମ। ଜୟ କାଞ୍ଚିରାମ, ଜୟ ଭୀମ। ଜୟ ଭୀମ, ଜୟ ଭୀମ। ଜୟ କାଞ୍ଚିରାମ, ଜୟ ଭୀମ। ଜୟ ଭୀମ, ଜୟ ଭୀମ। କୋଟା ଭିତରେ କୋଟା ଚଳିବ ନାହିଁ। ଚଳିବ ନାହିଁ, ଚଳିବ ନାହିଁ। କୋଟା ଭିତରେ କୋଟା ଚଳିବ ନାହିଁ। ଚଳିବ ନାହିଁ, ଚଳିବ ନାହିଁ। ଯଦି ଚଳିବ, ନ୍ୟାୟ ଚଳିବ। ନ୍ୟାୟ ଚଳିବ, ନ୍ୟାୟ ଚଳିବ। ଯଦି ଚଳିବ, ନ୍ୟାୟ ଚଳିବ। ନ୍ୟାୟ ଚଳିବ, ନ୍ୟାୟ ଚଳିବ। କୋଟା ଭିତରେ କୋଟା ଚଳିବ ନାହିଁ। ଚଳିବ ନାହିଁ, ଚଳିବ। ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ ସୂଚନା ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଯେନ୍ ସବୁ ସୂଚନା ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଏସି ୟା ଯେନ୍ ସବୁ ଖବର ମୁଇଁ ଆପଣଙ୍କର ସାମ୍ନାଥି ନେଇକିରି ଆଏସି, ସେ ସବୁ ଖବର ଆପଣମାନେ ନିହାତି ଜାନବାର ଜରୁରୀ, କାଏଁ ଯେ ସେ ସବୁ ଖବରର ପ୍ରଭାବ ଆପଣଙ୍କର ଉପରେ ଡାଇରେକ୍ଟଲି ୟା ଇନଡାଇରେକ୍ଟଲି ପଡ଼୍ସି। ହେଥିର୍ଲାଗି ମୁଇଁ ସବୁବେଳେ ଅନୁରୋଧ କରସି ଯେ ଆପଣମାନେ ମୋର୍ ସହ ଯୁଡ଼ି ହେଇକିରି ରହୁନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍, ହେଲେ ଯେନ୍ସି ଖବର ମୁଇଁ ଆପଣଙ୍କର ସାମ୍ନାଥି ଆନବି, ଆପଣ ସାଙ୍ଗେ ସାଙ୍ଗ ପାଇପାରବେ। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକିରି ଯେନ୍ତା ଆପଣମାନେ ଜାନି ଯାଇଥିବେ ଯେ ଆଜି ଆମେ ଭାରତ ବନ୍ଦ ଯେନ୍ ଡାକରା ଦିଆଯାଇଛେ ତାର୍ ସମ୍ବନ୍ଧରେ କଥା ହେମା କହିକିରି। ହୁଏତ ଆପଣମାନେ ନ୍ୟୁଜ୍ ଚ୍ୟାନେଲ୍ ହଉ କି ଖବର କାଗଜରେ ଯେନ୍ ସବୁ ଖବର ଦେଖୁଥିବେ, ମୋର୍ ଖବରଟା ଆପଣକେ ଟିକେ ହୁଏତ ଟିକେ ଅଡ଼ ଲାଗିପାରେ, କିନ୍ତୁ ସତ୍ କଥା ନିହାତି ଭାବରେ ସବୁବେଳେ ଟିକେ କଡ଼ା ହିଁ ଲାଗ୍ବା ଶୁନି କାଜେ। ନିଶ୍ଚିତ ଭାବରେ ମୁଇଁ ବି ଆଦିବାସୀ ଲୋକ୍ ଆଏଁ, ଆଉ ଯେନ୍ତା କି ଏଖେନ୍ ଆଦିବାସୀ ହରିଜନ ଲୋକମାନେ, ST SC ମାନେ ବନ୍ଦ ଡାକରା ଦେଇଛନ୍ ଦେଶ ଭରରେ, ଆଉ ଆପଣ ଦେଖୁଛନ୍ ଯେ ତାର୍ ପ୍ରଭାବ ବି ନିଶ୍ଚିତ ଭାବରେ ପଡ଼ିଛେ। ଏଖେନ୍ ମୁଇଁ ଯାହା ସକାଲୁ ଉଠିକିରି ଦେଖୁଥିଲି, ମାନେ ସବୁଆଡ଼େ ପ୍ରାୟ ବନ୍ଦ ବି ହେଇଛେ, ଆଉ ଅନେକ ଲୋକ୍ ଏଟାକେ ସମର୍ଥନ କରିଛନ୍। ଦର୍ଶକ ବନ୍ଧୁ, ହୁଏତ କେତେ ଲୋକ୍ ରାଜନୈତିକ କାରଣରୁ ସମର୍ଥନ କରୁଥାଉନ୍ ୟା କେତେ ଲୋକ୍ ବ୍ୟକ୍ତିଗତ କାରଣରୁ ସମର୍ଥନ କରୁଥାଉନ୍ ୟା କେତେ ଲୋକ୍ ସାମୂହିକ ହିସାବରେ ସମର୍ଥନ କରୁଥାଉନ୍, କିନ୍ତୁ କଥା ଇଟା ଯେ ମାନେ ମୋଟାମୋଟି ଭାବରେ ଇ କଥାଟାକେ ସମସ୍ତେ ସମର୍ଥନ କରୁଛନ୍। ନିଶ୍ଚିତ ଭାବରେ ଆମର୍ ଦେଶ ଜାନୁଛନ୍ ଯେ କୋଟା ରାଜନୀତି ଚାଲୁଛେ କହିକିରି, ଆଉ ଅନେକ ସମୟରେ ବି ଡିମାଣ୍ଡ ଉଠୁଛେ ଯେ କୋଟା ଉଠେଇ ଦିଆଯାଉ କହିକିରି। କିନ୍ତୁ ନିକଟ ଅତୀତରେ ଯେତେବେଲେ ସୁପ୍ରିମ କୋର୍ଟରେ ଗୁଟେ ମାମଲା ଚାଲୁଥିଲା, ଆଉ କ୍ରିମି ଲେୟରର ଯେତେବେଲେ ଆସଲା ମାମଲା ଇ ST SC କୋଟାରେ, ସେ ତାର୍ ବାଦ ଇ ଦାବି ଜୋର ଧରଲା ଓ ଭାରତ ବନ୍ଦ ଡାକରା ଦିଆଯାଇଛେ, ଯେତେବେଲେ କି ଆଦିବାସୀ ହରିଜନ କୋଟାରେ ବର୍ଗୀକରଣ କରାଯିବା କହିକିରି କୁହାହେଲା। ହୁଏତ ବର୍ଗୀକରଣ କହେଲେ ଆପଣମାନେ ନି ବୁଝୁଥିବେ, କ୍ରିମି ଲେୟର କହେଲେ ଆପଣମାନେ ନି ବୁଝୁଥିବେ, ତାର୍ ବିଷୟରେ ଆପଣ ଡିଟେଲ୍ସ ଯାଇପାରନ୍ତୁ। ଆମେ ଯଦି କହିକେ ଯିମା ହେଲେ ଭିଡ଼ିଓ ବହୁତ ଲମ୍ବା ହେଇଯିବା ଓ ଆପଣମାନେ ନିଶ୍ଚିତ ଭାବରେ ଲମ୍ବା ଭିଡ଼ିଓ ଦେଖିକେ ଯେ ପସନ୍ଦ ନି କରବାର୍ ବହୁତ ଲୋକ ମତେ କହୁଛନ୍। ଫିର୍ ଭି ମୁଇଁ କହି ଦଉଛେଁ ଯେ ସେଥି ଗୁଟେ ଯେନ୍ କହେଲେ ଯେ ଯେନ୍ ମାନେ ଯେ କୋଟା ପାଇକରି ଆସୁଛନ୍ ଆଦିବାସୀ ହରିଜନ ମାନେ, ଯଦି ସେମାନେ ଗୁଟେ ଜେନେରେସନ୍ ସ୍ୱଚ୍ଛଳ ହେଇଯାଉଛନ୍, ମାନେ ଭଲ୍ ପଢ଼ା ଲିଖା ହେଇଯାଉଛନ୍ ବେଲେ ତାଙ୍କର୍ କୋଟାକେ ଉଠେଇ ଦିଆଯାଉ କହିକିରି ଗୁଟେ କଥା ପଡ଼ିଥିଲା। କିନ୍ତୁ ସେ ହିସାବରେ ସେଟା ରାଜ୍ୟ ସରକାର ବ୍ୟାପାର, ଆଉ ସେଟା ଲାଗୁ ହେଲାନ କି ନି ହେଲା, ସେଟା ତ କହି ଯା ନି ପାରେ। କିନ୍ତୁ ହେଲେ ବି ଇନେ ଆଶଙ୍କା କରିକିରି ମାନେ ସବୁ ST, SC ଯେତ୍କି ଅଛନ୍, ମାନେ ବିଭିନ୍ନ ସଂଗଠନ, ସେମାନେ ଇଟା ବନ୍ଦ ଡାକରା ଦେଇଛନ୍, ଭାରତ ବନ୍ଦ ଡାକରା। ଆଉ ନିଶ୍ଚିତ ଭାବରେ ଆମେ ସୁନ୍ଦରଗଡ଼ ପରିପ୍ରେକ୍ଷୀକେ କହିକେ ଯିମା ହେଲେ ସୁନ୍ଦରଗଡ଼େ ତାର୍ ବିପୁଳ ପ୍ରଭାବ ଦେଖିକେ ଯେ ମିଲୁଛେ। ସବୁଆଡ଼େ ମାନେ ବନ୍ଦ ହେଇଛେ, କୌଣସି ଦୋକାନ ବି ହେନ୍ତା ଖୁଲା ନିନ, ସବୁ ଜାଗାରେ ବନ୍ଦ, ଶିକ୍ଷାନୁଷ୍ଠାନ ନୁ ନେଇକିରି ସବୁ ବନ୍ଦ ହେଇଛେ। ଦର୍ଶକ ବନ୍ଧୁ, ଭାବୁତ୍, ଠିକ୍ ଅଛେ, ବନ୍ଦ ଡାକରା ଦେଲେ, ଆଦିବାସୀ ହରିଜନ ଭାଇ ସବୁ ଏକ ହେଇକିରି ବନ୍ଦ ଡାକରା ଦଉଛନ୍ ନିଶ୍ଚିତ ଭାବରେ, କିନ୍ତୁ ଇ ଏକତା କେତେ ଦିନ ଲାଗି ଏ? ଆପଣ ଦେଖୁନ୍ ତ, ଆମର୍ ଜିଲ୍ଲାରେ ଆଦିବାସୀ ନେତା ଅଛନ୍, MP, MLA ହେଇଛନ୍, କିନ୍ତୁ କେହି ଇ ଯେନ୍ ବନ୍ଦ ବିଷୟରେ ହଉ କି ସରକାରର ଇ ନିଷ୍ପତ୍ତି ଯେନ୍ଟା କୋର୍ଟ ସୁନାଲା, ସରକାର ତ ନିଷ୍ପତ୍ତି ନିହା ନିଅତ, ସେ ତାର୍ ଉପରେ ସେମାନେ ତାଙ୍କର ମତ ସ୍ପଷ୍ଟ କରିଛନ୍ କେଁ? କାଁ ଯେ କଥା ରାଜନୈତିକ ହି ଆଏ, ହେଥିଲାଗି ମୁଇଁ ରାଜନୈତିକ ବ୍ୟକ୍ତିମାନକେ ଏଥିରେ ଯୋଡୁଛେଁ। ଆପଣ ଦେଖୁନ୍, ଆମେ ଯଦି ନିଜକେ ନେମା, ଯେନ୍ ମାନେ ଏଖେନ୍ ଆନ୍ଦୋଳନରେ ବି ସାମିଲ ହେଇଛନ୍, ତାଙ୍କର ବି ଯଦି କଥା କୁହାଯାଏ, କାଲ୍କେ ଯେତେବେଲେ ବିଧାନସଭା ପଟଲରେ ହଉ କି ମାନେ ସଂସଦ ଭବନରେ ଏଇଟା ବିଲ୍ ଆକାରରେ ପାରିତ ବି ଯଦି ଜବରଦସ୍ତି ସରକାର କରେ ବେଲେ, ସେତେବେଲେ ଆପଣ ଦେଖବେ ଯେ ST, SC ଯେନ୍ ଏଖେନ୍ ମାନେ ଆନ୍ଦୋଳନ ଲାଗି ଉତରିଛନ୍, ସେମାନେ ନିଶ୍ଚିତ ଭାବରେ ଭାଗ ଭାଗ ହେଇଯିବେ। କେନ୍ତା ଭାଗ ହେଇଯିବେ? ଆପଣ କିଏ ବିଜେପିର ହେଇଯିବା, କିଏ ବିଜେଡ଼ିର ହେଇଯିବା, କିଏ କଂଗ୍ରେସର ହେଇଯିବା, ହେନ୍ତା ବିଭିନ୍ନ ରାଜନୈତିକ ଦଲ ହିସାବରେ ଯେନ୍ ସଂଗଠନ ମାନେ ଭାଗ ହେଇଯିବା, ଏକତା ନିଶ୍ଚିତ ଭାବରେ ଭଙ୍ଗ ହେଇଯାଉଥିବା। ଇଟା ଗୁଟେ ମାନେ ଆପଣ ନି କହେଲେ ବି ସେଟା ନିଶ୍ଚିତ ଭାବରେ ସତ୍ କଥା ଏ। ଦର୍ଶକ ବନ୍ଧୁ, ଭାବୁନ୍, ହେନ୍ତା ନିର୍ବାଚନ ସମୟରେ ବି ମାନେ କୌଣସି ଜାଗାର ହିତ, ଆମେ ଯଦି ଏକ୍ଜାମ୍ପଲ୍ ନେମା, ସୁନ୍ଦରଗଡ଼ର ହିତ ହଉ କି ଅନ୍ୟ କୌଣସି ଜାଗାର ହିତ ହଉ କି ଗୋଟେ ବିଧାନସଭା କ୍ଷେତ୍ରର ହିତ ହଉ, ସମସ୍ତେ ଚାହୁଁଛନ୍ ଯେ ନିଜର ଅଞ୍ଚଳର ଉନ୍ନତି ହଉ କହିକିରି। କିନ୍ତୁ ଯେତେବେଳେ ନିର୍ବାଚନ ପଲେଇ ଆଉଛେ, ସେ ଏରିଆକେ ଲୋକ୍ ଭୁଲି ଯାଉଛନ୍, ଆଉ ନିଜର ନେତା ବିଭିନ୍ନ ଯେନ୍ ପାର୍ଟିର ଅଛନ୍, ତାଙ୍କର ପଛେ ଧାଉଁଛନ୍, ତାଙ୍କର ଲୋକକେ ଜିତାବାସି ଲାଗୁଛନ୍, ଏରିଆକେ ନିଜର ମା ମାଟିକେ ବି ଭୁଲି ଯାଉଛନ୍। ହେଥିର୍ ଲାଗି କହୁଛେଁ, ଏ ରାଜନୀତି ଯେତେବେଲେ ପଶି ଯାଉଛେ କୌଣସି ଆନ୍ଦୋଳନରେ ବି, ସେତେବେଲେ ଏଖେନ୍ ଯଦି, ସେତେବେଲେ ବହୁତ ଅସୁବିଧା ହଉଛେ। ଆପଣ ଦେଖୁନ୍, ଯଦି ଇଟା ବିଧାନସଭାରେ ପାରିତ ହଉ କି ଆପଣଙ୍କର ଲୋକସଭାରେ ପାରିତ ହଉ, ସେତେବେଲେ କାଣା ସମସ୍ତ ଯେତେବେଲେ ଆଦିବାସୀ ଆଉ ହରିଜନ ନେତାମାନେ ଅଛନ୍, MP, MLA ହେଇଛନ୍, ସେମାନେ ଏକଜୁଟ ହେଇକିରି, ମାନେ ପାର୍ଟିକେ ନି ଦେଖିକିରି, ମାନେ ସାମୂହିକ ସ୍ୱାର୍ଥ ଲାଗି ସାମ୍ନାକେ ଆଏବେ କାଏଁ? ନିଶ୍ଚିତ ଭାବରେ ମତେ ତ ଆଶା କମ୍ ଲାଗୁଛେ। ହୁଏତ ଦେଶ ଭିତରେ ଅନେକ ଆଦିବାସୀ ହରିଜନ ନେତା ଅଛନ୍, ଯେନ୍ ମାନେ କି ଖୋଲାଖୋଲି ଭାବରେ ଏଇଟାକେ ମାନେ ବିରୋଧ କରୁଛନ୍ ଆଉ ସେମାନେ କହୁଛନ୍ ବି। କିନ୍ତୁ ହେଲେ ବି ଅନେକ ଆମର୍ ଅଞ୍ଚଳରେ କେହି କେନ୍ସି ନେତା ଇତାର ଉପରେ ମତ ବ୍ୟକ୍ତ କଲେ ନ କାଏଁ? ନିଶ୍ଚିତ ଭାବରେ ତାଙ୍କର ରାଜନୈତିକ ଇଚ୍ଛା ଶକ୍ତି ବହୁତ ଅଛେ, ପ୍ରବଳ ଅଛେ। ନିଜର ରାଜନୈତିକ ପତିଆରାକେ ବଚେଇ କାଜେ, ନିଜର ସିଟ୍କେ ବଚେଇ କାଜେ ଆମର୍ ଇନର୍ ନେତାମାନେ ଚୁପ୍ ହେଇକିରି ବସିଛନ୍, ଯେନ୍ ମାନେକେ ଆମେ ଭୋଟ ଦେଇକିରି ବାଛିଛୁଁ। ଦର୍ଶକ ବନ୍ଧୁ, ଆପଣକେ ହୁଏତ କଥାଟା ଶୁନିକେ ଯେ ଅଡ୍ ଲାଗୁଥିବା। କାଏଲ୍ ମୁଇଁ ନ୍ୟୁଜ୍ରେ ଦେଖୁଥିଲି ଯେ ଯେନ୍ତା ଗୁଟେ ଲେଟରାଲ ଏଣ୍ଟ୍ରି, ମାନେ ଆଇଏଏସ୍ କରାର୍ ଲାଗି ଗୁଟେ ଲେଟରାଲ ଏଣ୍ଟ୍ରି, ଯିଏକି ଡାଇରେକ୍ଟ ସେ ଆଇଏଏସ୍ ବାଲେ ଯେନ୍ ପଦ ପଦବୀରେ ଅଛନ୍, ସେମାନେ ହେନ୍ତା ଡାଇରେକ୍ଟ ସରକାର ତାଙ୍କେ ଏଣ୍ଟ୍ରି ଦେଇଥିତା ଆଉ ସେନେ ଅବସ୍ଥାପିତ କରିଥିତା। କିନ୍ତୁ ବହୁତ ବାଦ ବିବାଦ ହେଲା ପରେ ସେ ଲେଟରାଲ ଏଣ୍ଟ୍ରିକେ ନିଶ୍ଚିତ ଭାବରେ ସରକାର ଥଣ୍ଡା ବସ୍ତା ଥି ରଖିଦେଇଛେ। ଦର୍ଶକ ବନ୍ଧୁ, ଭାବୁନ୍, ମାନେ କୋଟା କୋଟାକେ ବିରୋଧ କରୁଛନ୍, କିନ୍ତୁ ଯେତେବେଲେ ଜାତି ଭିତ୍ତିକ ଜନଗଣନା ହେବା କହିକିରି କୁହାଯାଉଛେ, ସେତେବେଲେ ସରକାର ପଛଘୁଞ୍ଚା ଦଉଛନ୍। ନିଶ୍ଚିତ ଭାବରେ କୋଟାଟା ଯିଏ ସ୍ୱଚ୍ଛଳ ତାକେ ନି ମିଲବାର କଥା, କିନ୍ତୁ ଆପଣ ନିଜେ ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଯେ କୋଟା ସିଷ୍ଟମ ଠିକ୍ ଆଏ କି ଭୁଲ ଆଏ, ସେଟା ତ ବିବାଦର ବିଷୟ, କିନ୍ତୁ ଷ୍ଟାର୍ଟିଂନୁ କୋଟା ମିଲଛେ। ଆପଣ ଯଦି ପୂର୍ବନୁ ବି ଦେଖିକିରି ଆଇବେ ବେଲେ ଆପଣ ଦେଖୁନ୍, ଆଦିବାସୀ ହରିଜନ ମାନେ କେତେ ଉନ୍ନତି କରିଛନ୍। କେତେଟା ବିଶ୍ୱବିଦ୍ୟାଳୟ ଥି ଆପଣ ଆଦିବାସୀ ହରିଜନ କୁଳପତି ପାଇବେ ଦେଶର, ସେଟା ଦେଖୁନ୍। ଯଦି ଜାତି ଭିତ୍ତିକ ଜନଗଣନା ହଉଛେ ଦର୍ଶକ ବନ୍ଧୁ, ହେଲେ ନିଶ୍ଚିତ ଭାବରେ କେନ୍ ଜାତିର ଲୋକମାନେ କେତେ ସ୍ୱଚ୍ଛଳ ହେଇଛନ୍, କେନ୍ ସବୁ ପ୍ରକାର କଥା ଜନା ପଡ଼ିଯିବା ଯେ ଆପଣଙ୍କର ଜାତିର ଲୋକ କେତେଟା କୁଳପତି ଅଛନ୍, ଆପଣଙ୍କର ଜାତିର ଲୋକ କେତେଟା ମନ୍ତ୍ରୀ ହେଇଛନ୍ ଆଜ୍ ତକ୍, ଆପଣଙ୍କର ଜାତିର ଲୋକ ଯଦି ଜିଲ୍ଲା ଲେବୁଲରେ ଯିମା ହେଲେ କେତେଟା କଲେକ୍ଟର ହେଇଛନ୍, କେତେଟା ଏସପି ହେଇଛନ୍, କେତେଟା ଆପଣଙ୍କର ଇନ୍ସପେକ୍ଟର ହେଇଛନ୍, ବିଭିନ୍ନ ଯେନ୍ଟାକି ଚାକିରି କ୍ଷେତ୍ରରେ ହଉ କି ସେ ଗଣନା ହିସାବରେ ଯଦି ଗଣନା କରାଯିବା ହେଲେ ଜନା ପଡ଼ିଯିବା ଯେ କାହାକେ ଆକ୍ଚୁଆଲି କୋଟା ଦରକାର କହିକିରି। ହେଲେ କାଣା ସବୁ ଯେନ୍ ଆଜି ଯେନ୍ ଆନ୍ଦୋଳନ ଥି ଉତରିଛନ୍, ସେମାନେ ଜାତି ଭିତ୍ତିକ ଜନଗଣନା ହଉ କହିକିରି ଚାହେଁବେ କାଁ? ନିଶ୍ଚିତ ଭାବରେ ସେଟା ଏକମତ ହେଇ ନାଇଁ ପାରନ୍। କିନ୍ତୁ ଯେନ୍ଟା ବି ହଉ, ଆଜିର୍ କଥାକେ ଯଦି ଆମେ ନେମା, ଆମର ଏ ଭାରତ ବନ୍ଦ ଲାଗି ସମସ୍ତେ ଯେନ୍ ଆଦିବାସୀ ହରିଜନ କୋଟାକେ ବର୍ଗୀକରଣ କରାଯାଉ ଯେନ୍ କହିକିରି ଗୁଟେ କଥା ଉଠିଛେ, ତାକେ ବିରୋଧ କରିକିରି ଦେଶ ସାରା ଆଦିବାସୀ ହରିଜନ ଲୋକ କମ୍ ସେ କମ୍ ଆଜି ତ ଏକତ୍ରିତ ହେଇକିରି ଇ ବନ୍ଦ ଡାକରାରେ ସାମିଲ ହେଇକିରି ଦୁକାନ ବଜାର ବନ୍ଦ କରୁଛନ୍। ଆଗାମୀ ଦିନ ଥି ଦେଖାଯିବା ଦର୍ଶକ ବନ୍ଧୁ ଯେ ବିଧାନସଭାରେ ହଉ କି ଲୋକସଭାରେ ଯଦି ସରକାର ସାହସ କରବେ ଇଟାକେ ମାନେ ନିୟମ କାନୁନ ହିସାବରେ ଆନି କାଜେ, ସେତେବେଲେ ବିଧାନସଭାରେ କିଏ କିଏ ଆପଣଙ୍କର ନେତା ମନ୍ତ୍ରୀ ମାନେ, ଆଦିବାସୀ ନେତା ମନ୍ତ୍ରୀ ବିରୋଧ କରୁଛନ୍ କି ନି କରବାର୍, ସେଟା ଦେଖି କାଜେ ବାକି ରହେବା ଦର୍ଶକ ବନ୍ଧୁ। ଆମେ ଯେନ୍ ବନ୍ଦ ଡାକରା ଦଉଛୁଁ କି ବନ୍ଦ କରୁଛୁଁ, ସେଟା ଆମେ ବହୁତ ତଳ ସ୍ତରର ଲୋକ୍ ଆଉଁ। ଆଉ ନିଶ୍ଚିତ ଭାବରେ ଯେନ୍ମାନେ ପଲିସି ମେକର, ସେମାନେ ବିଧାନସଭାରେ ବସୁଛନ୍, ସେମାନେ ଆପଣଙ୍କର ରାଜ୍ୟସଭାରେ ବସୁଛନ୍, ସେମାନେ ଆପଣଙ୍କର ଲୋକସଭାରେ ବସୁଛନ୍। ବିରୋଧଟା ସେନେ ହେବାର କଥା। ଯଦି ଆଦିବାସୀ ନେତା ଆଁତ୍, ଯଦି ହରିଜନ ନେତା ଆଁତ୍, ନିଶ୍ଚିତ ଭାବରେ ମୁହୁଁ ଖୁଲବାର କଥା ଆଉ ସ୍ପଷ୍ଟୀକରଣ ଦେବାର କଥା ଯେ ଆମେ ଇତାର ବିରୋଧରେ ଅଛୁଁ କହିକିରି। ହେଲେ ଯାଇକିରି ଜନା ପଡ଼ବା ଯେ ସମସ୍ତ ଆଦିବାସୀ ହରିଜନ ଭାଇ ବନ୍ଧୁ ଏକା ସାଙ୍ଗେ ଅଛନ୍ କହିକିରି। ଆଉ ଆପଣକେ ଯିଏ ନେତୃତ୍ୱ ଦଉଛନ୍ ବିଭିନ୍ନ ମାନେ ଆପଣଙ୍କର ଲୋକସଭାରେ ହଉ, ରାଜ୍ୟସଭାରେ ହଉ, ବିଧାନସଭାରେ ହଉ, ସେମାନେ ଯଦି ଚୁପ୍ ରହିଯିବେ, ହେଲେ ଆମେ ଯେତେ ତଳ ସ୍ତର ଥି ଆନ୍ଦୋଳନ କରୁଥିଲେ ବି ତାର ଫାଇଦା ଦେବା କାଁ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଆପଣ ବି ଜାନୁଛନ୍ ଯେ ଯାହାର ବେଶୀ ସଂଖ୍ୟା ରହେବା, ସେ ନିଶ୍ଚିତ ଭାବରେ ସେ ବିଲ୍କେ ପାରିତ କରିପକାବା। ବିଗତ ଦିନ ଥି ଆପଣମାନେ ହେନ୍ତା ଅନେକ ଉଦାହରଣ ବି ଦେଖିଛନ୍, ସରକାର ତାର ଉଦାହରଣ ବି ଦେଇଛେ। କିନ୍ତୁ ଯାହା ହେଲେ ବି ମାନେ ଯେତେବେଲେ ପବ୍ଲିକ ରାଜରାସ୍ତାକେ ଓହ୍ଲେଇ ଯାଉଛନ୍ କୌଣସି ଦାବି ନେଇକିରି, ଇଟା ବି ନଜିର ଅଛେ ଯେ ସରକାର ପଛଘୁଞ୍ଚା ଦଉଛେ। ହେଥିର୍ ଲାଗି ମାନେ ଆନ୍ଦୋଳନ ହଉ କି ଡିମାଣ୍ଡ, ଯେନ୍ଟା କି ଆମକେ ଆମର୍ ସମ୍ବିଧାନ ଅଧିକାର ଦଉଛେ, ସେଥିର୍ ଲାଗି ଆମେ ନିଶ୍ଚିତ ଭାବରେ ସମ୍ବିଧାନକେ ଧନ୍ୟବାଦ ଦେବାର କଥା। ଆଉ ନିଶ୍ଚିତ ଭାବରେ ସମ୍ବିଧାନ ଯେନ୍ ଅଧିକାର ଆମକେ ଦେଇଛେ, ତାର ପୁରା ଫାଇଦା ଉଠାବାର କଥା, ଆମର୍ ହକ୍‌ର କଥା ଏ। ଆମକେ ଯେନ୍ଟା ପସନ୍ଦ, ଆମର୍ ସରକାର ସେଟା କରିକେ ବାଧ୍ୟ ଆଏ। ଇଟା ସମ୍ବିଧାନ କହୁଛେ, ଜନମଙ୍ଗଳକାରୀ ସରକାର ହେବାର କଥା, ଯେନ୍ କି ସାଧାରଣ ଲୋକର ମଙ୍ଗଳ ଚାହେବା, ନି କି ଖାଲି ବ୍ୟାପାରୀମାନଙ୍କର ମଙ୍ଗଳ ଚାହେବା। ଦର୍ଶକ ବନ୍ଧୁ, ଆଜିର ବନ୍ଦ ତ ନିଶ୍ଚିତ ଭାବରେ ଏଖେନ୍ ଯାଏ ସଫଳ ହେଇଛେ, ଆଉ ସଫଳ ହିଁ କୁହାଯିବା ଏ ବନ୍ଦ। କିନ୍ତୁ ଦେଖାଯାଉ ଯେନ୍ଥିର୍ ଲାଗି ବନ୍ଦ ହେଇଛେ, ସେ ଜିନିଷଟା ଆଗାମୀ ଦିନ ଥି ମାନେ ଜବରଦସ୍ତି ସେଟାକେ ସରକାର ଲାଗୁ କରବାର୍ ଲାଗି ବାଧ୍ୟ କରବେ କି ଏନ୍ତା ଆନ୍ଦୋଳନ ଦେଖିକିରି ଚୁପ୍ ରହେବେ କି ଅଧ୍ୟାଦେଶ ଜରିଆରେ କି ପାସ୍ କରିକେ ଯେ ଚେଷ୍ଟା କରବେ, ଆଗାମୀ ଦିନ ଥି ଦେଖି ପଡ଼ବା। ଆଉ ଯେନ୍ ଆମେ ଆଦିବାସୀ ଭାଇ ବନ୍ଧୁ ସବୁ ଏକତ୍ରିତ ହେଇଛୁଁ, ସେମାନେ କେତେ ଦିନ ଏକତାର ସୂତ୍ରରେ ବାନ୍ଧି ହେଇକିରି ରହୁଛନ୍, ଆଗାମୀ ଦିନ ଥି ଦେଖିକେ ଯେ ପଡ଼ବା। ମୋର୍ ତ ଆଶା ଅଛେ ସବୁଦିନ ଏକତାର ସୂତ୍ରରେ ବାନ୍ଧି ହେଇକିରି ରହୁନ୍, ଯିଏ ଯେନ୍ ପାର୍ଟିର ଥାଉନ୍, କିନ୍ତୁ ନିଜର ଆଦିବାସୀ ହରିଜନ ଭାଇ ବନ୍ଧୁ ଲାଗି ନିଶ୍ଚିତ ଭାବରେ ଏକତ୍ରୀକରଣ ଦରକାର, ଆଉ ନିଜର ଉନ୍ନତି ଲାଗି ହିଁ ଏକତ୍ରୀକରଣ ଦରକାର। ଆଗାମୀ ଦିନ ଥି ଦେଖିକେ ଯେ ବାକି ରହେବା ଦର୍ଶକ ବନ୍ଧୁ, ଯେ ଇ ପରିପ୍ରେକ୍ଷୀରେ ସରକାର କାଣା କହୁଛନ୍, ଆପଣଙ୍କର ଆଦିବାସୀ ନେତାମାନେ କାଣା ତାଙ୍କର ସ୍ପଷ୍ଟୀକରଣ ଦଉଛନ୍, ସେମାନେ ଇ ବିରୋଧରେ ଅଛନ୍ କି ନି, ଇ ଆପଣଙ୍କର ଇ ଯେନ୍ ଆଜିର୍ ବନ୍ଦ ହେଇଛେ, ଆଦିବାସୀ ହରିଜନ କୋଟା ବର୍ଗୀକରଣ ବିରୋଧରେ ଅଛନ୍ କି ନିନ, ସେଟା ଆଗାମୀ ଦିନ ଥି ଦେଖିକେ ଯେ ବାକି ରହେଲା ଦର୍ଶକ ବନ୍ଧୁ। ମୋର୍ ଭିଡ଼ିଓ ସବୁ ଭଲ୍ ଲାଗୁଛେ ଯଦି, ହେଲେ ଆପଣ ସେଟାକେ ବହୁତ ମାତ୍ରାରେ ଫେସବୁକ୍ ଭିଡ଼ିଓକେ ସେୟାର କରୁନ୍, ବହୁତ ମାତ୍ରାରେ ୟୁଟ୍ୟୁବ୍ ଭିଡ଼ିଓକେ ସେୟାର କରୁନ୍, ଲାଇକ୍ କରୁନ୍। ଆଉ ଯଦି ଆପଣ ଚାହୁଁଛନ୍ ମତେ ସପୋର୍ଟ କରିକା ଯେ, ଆଉ ଚାହୁଁଛନ୍ ଯେ ଖବର ପ୍ରଚାର ପ୍ରସାର ହଉ, ହେଲେ ଯେନ୍ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ସେଟାକେ ବହୁତ ମାତ୍ରାରେ ମାନେ ସବସ୍କ୍ରାଇବ୍ କରୁନ୍। ମୋର୍ ଯେନ୍ ଆଉ ଲିଙ୍କ୍ ଗୁଡ଼ାକେ ଯେନ୍ତା କଲି ହ୍ୱାଟ୍ସଅପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ୍ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।